ଏଛେନ୍ ଗୁଟେ ନୂଆ ନିୟମ ବାହାରିଥିଲା, ଝିଅମାନକୁ ଧୋକା ଦେଲେ 10 ବରଷ ଜେଲ୍। ଇ ବୁଆ ଗୋ, ଆର୍ ତମେ ଯେନ୍ ଏଛେନ୍ ଧୋକା ଦେଲ ତମର ବରକେ, ଯେନ୍ ପଲାଲ, ଇଟା କାଣା ହେବା? କେତେ ବରଷ ଜେଲ୍ ହେବା? ଓ, ତମରଟା ମାଫି। ଇଟା ଖାଲି ପିଲାକର ଲାଗି ନିୟମ ଅଛେ। କେନ୍ସି ଟୁକେଲକେ ଯଦି କିଏ ଧୋକା ଦେଇଦେଲା କେନ୍ସି ପିଲାଟେ, ତାହାକେ 10 ବରଷ ଜେଲ୍। ଆର୍ ଟୁକେଲ ଧୋକା ଦେଲା କି କାହାର ସାଙ୍ଗେ ପଲେଇ ଗଲେ, ତାହାକେ କିଛି ନାଇଁ। ୱାଗୋ, ନିୟମ ମାନେ ଯେନ୍ ବାହାରୁଛେ ବି ନା। ଦାସ, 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 ଦୀପାଞ୍ଜଳି ଦାସ। ବିନା ହୁଡ଼ା କୁଦାରେ ଉଡ଼ାସି ମୁଇଁ ହୋସ୍, ସିଧା ହାଡ଼େ ବାଜସି, ଏନ୍ତା କରସି ଯେ ରୋସ୍। ଜୁହାର, ଜୟ ମା ସମଲେଇ, ଜୟ କୋଶଲ। ତ ଚାଲୁନ୍ ଆଜିର ଭିଡିଓକେ ଷ୍ଟାର୍ଟ କର୍ମା। ତ ଦୀର୍ଘ କିଛି ଦିନ ହେଲା ଦୀପାଞ୍ଜଳି ଦାସ ପଲେଇ ଯାଇଥିଲେ, କାହାର ସାଙ୍ଗେ ଭାଗି ଯାଇଥିଲେ ଯେନ୍ ବହୁତ ଚର୍ଚ୍ଚାରେ ଭିଡିଓ ମାନେ ଚାଲିଥିଲା। ତ ସେଇ ଦୀପାଞ୍ଜଳି ଦାସ କାହାର ସାଙ୍ଗେ ଅଛନ୍ ଆର୍ କେନ ଅଛନ୍ ଯେ ସେ ପୁରା ତାକର ଭିଡିଓ ମାଧ୍ୟମରେ କହୁଛନ୍ ପୁରା, ଆର୍ ଆପଣମାନେ ଟିକି ଝଲକ ଦେଖିଦଉନ୍। ମୋର୍ ଜୀବନରେ ତାପନେ ଆସଲେ, ସବୁ ଖୁସ୍ ଦୁଃଖରେ ସାହା ହେଲେ, ଆର୍ କିଛି ଖୁସି ମିଲଲା ମତେ। ମୋର୍ ସବୁ ଦୁଃଖରେ ତାପନେ ସାହା ହେଇଛନ୍, କିଛି ହସାବାର୍ ଲାଗି ଚେଷ୍ଟା କରିଛନ୍। ତ ମୁଇଁ ତାକର୍ ସାଙ୍ଗେ ବହୁତ ଖୁସ୍ ହେଇକରି ଅଛେଁ। ତ ଦୀପାଞ୍ଜଳି ଦାସ ଭିଡିଓରେ ଆଉର୍ ବି କିଛି କହିଛନ୍, ସେ ଜିନିଷ ମୁଇଁ ନାଇଁ ଦେଖେଇ ସବୁ। ତ କାଣା କହିଛନ୍? ସେ କହିଛନ୍ କି ଆମେ ଘରେ ମୋର୍ ବର୍ ସାଙ୍ଗେ ଝଗଡ଼ା ହଉଥିଲୁ, ବହୁତ ଝଗଡ଼ା ଲାଗୁଥିଲୁ, ଯେନ୍ଟା କି ଛୁଆମାନଙ୍କର ପଢ଼ବାର୍ ବି ଅସୁବିଧା ହଉଥିଲା, ଛୁଆମାନଙ୍କର ପାଠ ପଢ଼ାରେ ମନ୍ ନାଇଁ ଲାଗୁଥେ। ଆର୍ ଯେତେବେଲେ ସେମାନେ ସ୍କୁଲକେ ବି ଯାଉଥିଲେ, ଆମର୍ କଥାକେ ସୋର୍ କରୁଥିଲେ, ଭାଇଲ୍ ଝଗଡ଼ା ହଉଥିବେ ମୋର୍ ମା ବାପା, ଭାଇଲ୍ ମୋର୍ ମା ବାପା ଗାଲି ଲାଗୁଥିବେ ବଲିକରି ସେ ତାକର୍ ପାଠ ପଢ଼ାକେ ମନ୍ ନାଇଁ ହଉଥେ, ତାକର୍ ସ୍ମରଣ ଶକ୍ତି ବି ନାଇଁ କାମ ଦଉଥେ, ପାଠ ପଢ଼ା ଭୁଲି ବି ଯାଉଥିଲେ, ପାଠ ବି ସେମାନେ ନାଇଁ ପଢ଼ି ପାରୁଥେ ଭଲସେ ବଲିକରି କହୁଥିଲେ। ତ ଏଛେନ୍ ଯେନ୍ ତମେ ଯେନ୍ କାମଟା କରିଛ, ଇଥି ପାଠଟା ପଢ଼ି ପାରବେ? ଇଥି କେନ୍ତା ଲାଗୁଥିବା ତାହାକୁ ଖାଲି ତମେ ଅନୁମାନ କର। ନିଜର ଇଚ୍ଛାରେ ପଲେଇଛ, ପଲାବାର ମନ୍ ଲାଗଲା ଯେ ପଲେଇଛ, ତମକୁ ଝଗଡ଼ା କଲେ ଯେ ନାଇଁ ପଲେଇ। ଝଗଡ଼ା କରିଥିବେ, ମାନଲି ଝଗଡ଼ା କରିଥିବେ, କିନ୍ତୁ ଯଦି ଝଗଡ଼ା କରିଥିଲେ ତମେ ସେଟା ଡିଭୋର୍ସ ଦେଇଥିତ, ତାପରେ ଯାଇକରି କାହାକେ ଗୁଟେ ବିହା ହେଇଥିତ ନା। ଆର୍ ତମର ଛୁଆ କୁଟୁମ୍ ଥାଉନ୍ ଥାଉନ୍ ଇତାର ସାଙ୍ଗେ ପଲେଇ ଗଲ, ଆର୍ ତମେ ରେଜିଷ୍ଟ୍ରି ମ୍ୟାରେଜ୍ କରିଦେଲ। ତମେ ତ ଦୁହି ଜଣ ଭୁଲ କରିଛ ଯେ ମୁଡ୍ ଗାଡ଼ିକିରି ପହଲା ରହୁଛ। କ୍ୟାମେରା ସାମନାକେ ଦେଖିକିରି ଭିଡିଓ ବି ବନେଇ ନାଇଁ ପାରବାର୍ ତମେ। ତମର ଆଁଖ୍ କି ଆଁଖ୍ ମିଲାବାର ଦମ୍ ନାଇଁ ନ। ତମେ ତ ନିଜେ ଭୁଲ କରିଛ, ହେଥିଲାଗି ମୁଡ୍ ଗାଡୁଛ। ଯାହା ବି କଲ କାଣା ଭଲ୍ କଲ କେଁ? ଆର୍ ତମେ କହୁଛ, ଇମାନେ ମୋର୍ ଜୀବନ ଥି ଆଇଲେ, ମତେ ସାହାରା ଦେଲେ, ମୋର୍ ମନର କଥା ବୁଝିଲେ, ସବୁ କିଛି ବୁଝିଲେ, ସବୁବେଲେ ସାହାଯ୍ୟ ସହଯୋଗ କଲେ, ଆର୍ ମୁଇଁ ଇତାର୍ ସାଙ୍ଗେ ନ ରହେମି, ଆର୍ ମତେ ନାଇଁ ଖୁଜ, ଆର୍ ମତେ କିଏ ଖୋଜି ନାଇଁ ଆବ, ଇତାକର୍ ସାଙ୍ଗେ ମୁଇଁ ଖୁସ୍‌ରେ ଅଛେଁ ବୋଲି କହୁଛ, ନାଇଁ କେଁ? ଆର୍ ତମର୍ ଛୁଆ ପୁତା ଆର୍ ତମର୍ ବର୍ ଯେନ୍ ଦୁଖେ ଅଛନ୍, ସେଟା କେନ୍ତା ହେବା? ଏଛେନ୍ ଗୁଟେ ନୂଆ ନିୟମ ବାହାରିଥିଲା, ଝିଅମାନକୁ ଧୋକା ଦେଲେ 10 ବରଷ ଜେଲ୍। ଇ ବୁଆ ଗୋ, ଆର୍ ତମେ ଯେନ୍ ଏଛେନ୍ ଧୋକା ଦେଲ ତମର୍ ବରକେ, ଯେନ୍ ପଲାଲ, ଇଟା କାଣା ହେବା? କେତେ ବରଷ ଜେଲ୍ ହେବା? ଓ, ତମରଟା ମାଫି। ଇଟା ଖାଲି ପିଲାକର୍ ଲାଗି ନିୟମ ଅଛେ। କେନ୍ସି ଟୁକେଲକେ ଯଦି କିଏ ଧୋକା ଦେଇଦେଲା କେନ୍ସି ପିଲାଟେ, ତାହାକେ 10 ବରଷ ଜେଲ୍। ଆର୍ ଟୁକେଲ ଧୋକା ଦେଲା କି କାହାର ସାଙ୍ଗେ ପଲେଇ ଗଲେ, ତାହାକେ କିଛି ନାଇଁ। ୱାଗୋ, ନିୟମ ମାନେ ଯେନ୍ ବାହାରୁଛେ ବି ନା। କାଏଁ ଲାଜେ କହୁଛ ମୁଇଁ ଇତାର୍ ସାଙ୍ଗେ ରହେମି ଆର୍ ମତେ କିଏ ନାଇଁ ଖୁଜବ ବୋଲୁଛ ଯେ, ତମର୍ ହେଡ଼କି ହେଡ଼କି ବଡ଼୍ ଛୁଆମାନେ ଥାଇକିରି ଏନ୍ତା କାମ୍ କରୁଛ ଯେ, ଧିକ୍ ଯାଉ ତମର୍ ଜୀବନ। ତ ତମେ ଏନ୍ତା ନାଇଁ ହିଁ କରବାର୍ ଥିଲା, ବହୁତ ବଡ଼୍ ଭୁଲ୍ କରିଦେଲ ତମେ। ଜୁହାର, ଜୟ ମା ସମଲେଇ, ଜୟ କୋଶଲ।